ଜୁହାର। ମୁଇଁ ସ୍ୱାଗତ କରୁଛେଁ ମୋର୍ ଗୁଟେ ନୂଆ ବ୍ଲଗ୍‌କେ। ଚାଲ, ଆଜି ବନାମା ଅଣ୍ଡା ତରକାରୀ। ପହିଲେ ତ କଢ଼େଇ ଗରମ କଲି, ତାପରେ ତେଲ୍ ଦେଇଦେଲି। ତେଲ୍ ଗରମ ହେଲା ପରେ ଇଟା ଅଣ୍ଡାକେ ଗୁଟେ ଗୁଟେ କିନା ଭାଜିଦେମା ଲାଲ୍ ହେବା ଯାକର୍। ଅଣ୍ଡା ସାଙ୍ଗେ ଆଲୁକେ ବି ସାଙ୍ଗେ ଭାଜିଦେମା, ସେଟା ବି ଲାଲ୍ ହେଇଯିବା। ତ ଇଟା ଭାଜି ହେଇଗଲା ଅଣ୍ଡାଟା, ଦେଖିପାରୁଥିବେ କେନ୍ତା ବଢ଼ିଆ ଭାଜି ହେଇଯାଇଛେ। ତ ଇଟା ଗୁଟେ ଗୁଟେ କିନା ଏଛେନ୍ କାଢ଼ିଦେମା। ଇଟା ମୁଇଁ କାଢ଼ି ଦଉଛେଁ ଗୁଟେ ଗୁଟେ କିନା। କାଢ଼ିଦେମା ଇଟା। ଏଛେନ୍ ଇଟା ତେଜପତର୍, ଜିରା ଆଉ ଡାଲଚିନି, ଇଲାଇଚି ସବୁ ଦେଇଥିଲି। ତାରପରେ ଏଟା ବାଟିକି ରଖିଥିଲି ପିଆଜ୍, ଲେସୁନ୍, ଅଦା, ଏଟା ଦେଇଦେଲି। ଏଟା ଟିକେ ଭାଜି ହେଲା ପରେ ଏଛେନ୍ ଦେଇଦେମା ଟିକେ ହଲ୍ଦି। ଟିକେ ସ୍ପାଇସି ଲାଗି ମିର୍ଚା ଗୁଣ୍ଡ ଦେଇଦେମା। ମତେ ଟିକେ ସ୍ପାଇସି ଭଲ୍ ଲାଗ୍ସି, ସେଥିର୍ଲାଗି ମୁଇଁ ଟିକେ ମିର୍ଚା ଗୁଣ୍ଡ ଟିକେ ଜ୍ୟାଦା ଦେଇଛେଁ। ଯାହାକେ ଜହ ସ୍ପାଇସି ଦରକାର୍ ତାକେ ଟିକେ ଜହ ଦେବେ, ଆର୍ ନାହେଲେ ନାଇଁ ଦେଲେ ସ୍କିପ୍ କଲେ ବି ଚଲବା। ତ ଟିକେ ମିଶେଇଦେମା ଘାଣ୍ଟି ଘୁଣ୍ଟା କିନା। ଦୁଇଟା ଟମାଟର୍ ଗ୍ରାଇଣ୍ଡିଙ୍ଗ କରିକିରି ରଖିଥିଲି, ଏଛେନ୍ ସେଟାକେ ଦେଇଦେମା। ଏନ୍ତା ବଢ଼ିଆ ଦିଶୁଛେ, ରେଡ଼୍ ରେଡ଼୍। ଏନ୍ତା ବାଟିକିନା ଦେଲେ ଟିକେ ଗ୍ରେଭି ହେସି, ସେଥିର୍ଲାଗି ମୁଇଁ ବାଟିକିନା ହିଁ ଦେସି। ଟିକେ ଢାପିଦେମା। ଟିକେ ହେଲା ପରେ ଇଟା ନମକ୍ ଦେଇଦେମା, ଟିକେ ଘାଣ୍ଟି ଘୁଣ୍ଟା ଦେମା। ଏବେ ଟିକେ ଭାଜିଦେମା ତେଲ୍ ସେପାରେଟ୍ ହେବା ଯାକର୍। ତ ଦେଖୁଥିବେ, ତେଲ୍ ଆଉ ମସଲା ସେପାରେଟ୍ ହେଇଯାଇଛେ। ତ ଏଛେନ୍ ଦେଇଦେମା ଜିରା ପାଉଡ଼ର୍ ଆଉ ଏଭାରେଷ୍ଟ ଟିକେ। ଭିଡ଼ିଓଟା ଯଦି ଭଲ୍ ଲାଗ୍ବା ବେଲେ ଥରେ ଜରୁର୍ ଟ୍ରାଏ କରବେ। ଏନ୍ତା ରାନ୍ଧି ବହୁତ୍ ଟେଷ୍ଟି ଲାଗ୍ସି। ଟିକେ ଘାଣ୍ଟି ଘୁଣ୍ଟା ଦେମା, ସେନୁ ଟିକେ ପାଏନ୍ ଦେଇଦେମା, ମସଲାଟା ଟିକେ ହେଇଯିବା। ଦେଖୁଥିବେ, ମସଲାଟା ହେଇଗଲାନ, ଆଲୁକେ ଲଗେଇଦେମା। ସେନୁ ପାନି ଦେଇଦେମା। ପାନି ଟିକେ ବଲକେଲା ପରେ ଅଣ୍ଡାକେ ଲଗାମା। ତ ଫୁଟିଗଲାନ, ଦେଖିପାରୁଥିବେ କେନ୍ତା ବଢ଼ିଆ ଭାବରେ ଫୁଟି ଯାଇଛେ। ଏଛେନ୍ ଇଟା ଅଣ୍ଡାକେ ଲଗେଇଦେମା ଗୁଟେ ଗୁଟେ କିନା। ରେଡ଼ି ହେଇଗଲା ଅଣ୍ଡା ତରକାରୀ।